ଗୁଟେ କଥା, ଯେନ୍‌ମାନେ ବି ମା ବୁଆକେ ପିଟସନ୍, ମାରସନ୍, ବାହାରି ଯା ଘରୁ, ନିକିଲ୍ ପଲା ବୋଲି, କାଣା ଭୁଲ୍ କଲେ ତମକେ ଜନମ୍ କରି କରି? ପୁଷବେ, ପାଲବେ, ବଡ଼୍ କରବେ, ତାକର୍ ଲାଗି ତମେ ଇ ଦୁନିଆ ଦେଖବ, ହେଲେ ତାହାକୁ ପିଟସନ୍, ମାରସନ୍। ଯାର୍ ପାଖେ ଯେନ୍ ଜିନିଷ୍ ଥିସି, ସେ ତାର୍ ମୂଲ୍‌କେ କେବେ ବୁଝି ନି ପାରନ୍। ହେନ୍ତା ମୋର୍ ପାଖେ ନାଇଁନ, ମୋର୍ ମା'ଟା ହେଇଛେ। ମୁଇଁ ତାର୍ ମୂଲ୍ୟକେ ବୁଝୁଛେଁ। ଥିଲେ କେତେ ଖୁସ୍ ଥିତି, ଥିଲେ କେତେ ମୋର୍ ଜୀବନରେ କାଣା ହେଇଥିତା, କେନ୍ ପରିସ୍ଥିତିରେ ଏଛେନ୍ ଅଛେଁ। ମୋର୍ ମା ମୋର୍ ପାସେ ଥିତା, ସେ ଖୁସି ଏଜ୍ ବି ଥିତା। ଯଦି ମୋର୍ ମା ମୋର୍ ପାଖେ ଥିତା, ମୁଇଁ ଇ ଅବସ୍ଥାରେ କେବେ ବି ନାଇଁ ଥିତି। ଯଦି ମୋର୍ ମା ମୋର୍ ପାସେ ଥିତା, ହେଲେ ମୁଇଁ ଦୁନିଆର ସାରା ଖୁସି ମୋର୍ ପାଖେ ଥିତା। ଭାବୁଥିଲି କି ମୁଇଁ ମୋର୍ ମା'କେ ରାନୀ କରିକରି ରଖ୍ମି। ଉପରବାଲା ତ ସେ ଖୁସିକେ ଦେଖିକରି ସହି ନି ପାରଲା। ଭାବସିଁ କି ଦୋଷୀ ମୁଇଁ ଏ, ମୋର୍ ଲାଗି ବୋଲି ମୋର୍ ମା ଛାଡ଼ି ଦେଇଛେ ମତେ। ପୁରା ପରିବାରକେ ମୁଇଁ କାହାକେ ଦୋଷ୍ ନାଇଁ ଦିଏଁ। ହେଇଥାଇପାରେ ମୋର୍ ହରକତ୍ ଭଲ୍ ନାଇଁ ଲାଗିଥିବା, ମୋର୍ ରୁଷା ପୁଲା ଭଲ୍ ନାଇଁ ଲାଗିଥିବା। ମୁଇଁ ସବୁବେଲେ ରୁଷୁතුଲାଟା ହରକତ୍, ଯେନ୍ ହରକତ୍ ମାନେ କରୁଥିଲି, ତାହାକେ ବାଧି ଥାଇପାରେ। ସେଥିର୍ ଲାଗି ଉପରବାଲା ସେ ଖୁସିକେ ଛଡ଼େଇ ନେଇଛେ ଆଜ୍।